ହ୍ୟାଲୋ, ଗୁଡ୍ ମର୍ଣ୍ଣିଂ, ଓମ୍ ସାଇ ରାମ। କେନ୍ତା ଅଛନ୍ ସମସ୍ତେ? ଆମେ ବହୁତ ବଢ଼ିଆ ଅଛୁଁ। ଆଉ ଏଇଟା ସଂକ୍ରାନ୍ତି ଦିନର ଭିଡ଼ିଓ, ତ ଆପଣମାନକେ ସଂକ୍ରାନ୍ତିର ବହୁତ ସାରା ଶୁଭେଚ୍ଛା। ଆଉ ଏଇଟା ସଂକ୍ରାନ୍ତି ଦିନ ବାହାରିଥିଲୁ ଆମେ ମନ୍ଦିର, ଯେହେତୁ ସୋମବାର ପଡ଼ିଥିଲା ସଂକ୍ରାନ୍ତି। ତ ଭାବିଲି, ହଜବେଣ୍ଡକୁ କହିଲି ଯେ ଚାଲ, ଆଜି ସୋମବାର ପଡ଼ିଛେ ସଂକ୍ରାନ୍ତି, ତ ଚାଲ ଆମେ ମନ୍ଦିର ପଲାମା। ଆଉ ଘରେ ବି ନଡ଼ିଆ ଯେହେତୁ ଥିଲା, ଗଣେଶ ପୂଜା ବେଲେ ଏକ୍ସଟ୍ରା ନଡ଼ିଆ ଅନା ହେଇଥିଲା, ତ ଏଇଟା ମନ୍ଦିର ପଲେଇଥିଲୁ। ତ ମନ୍ଦିରର ଯେନ୍ଟା ମେନ୍ ଗେଟ୍ ଅଛେ, ସେ ମେନ୍ ଗେଟ୍ରେ ତାଙ୍କର ଗେଟ୍ କାମ ଚାଲିଥିଲା, ତ ହେଟା ବନ୍ଦ ଥିଲା, ତ ଆମକେ କିନ୍ଦ୍ରିକିନା ଯିବାର ପଡ଼ଲା। ଯେହେତୁ ସୋମବାର ସଂକ୍ରାନ୍ତି ବେଲେ ଭିଡ଼ ଟିକେ ଜାଦା ଥିଲେ ଆରୁ ଯେତେ ଭିଡ଼ ଥିଲେ ବି ଏନ୍ତା ହେସି ନା, ନର୍ମାଲ୍ ଡେରେ ଗଲେ ଟିକେ ପୂଜା ଧୀରା ସୁସ୍ଥା ବଢ଼ିଆ ସେ କରି ହେସି, ତ ମତେ ତ ହେନ୍ତା ଲାଗ୍ସି। ତ ଆଜି ବି ହେନ୍ତା ପୂଜା ବଢ଼ିଆ ସେ କରିଥିଲା। ଆର୍ ମୋର୍ ଝିଅର ବୁଦ୍ଧି ଦେଖୁନ୍, ମୋର୍ ଭିଡ଼ିଓ ବନେଇଛେ, ଭିଡ଼ିଓ ବନେଇଛେ ଯେ କାଁ କର୍ମା, ମୋର୍ ମୁଡ଼୍କେ ଦେଇଛେ କାଟି, ତ ହେନ୍ତା କରିଛେ ଇଟା। ତ ଇଟା ଇତାର୍ ଭିତରେ ମୁଇଁ ଅର୍ପଲ୍ ବି ଥିଲା କିନି, ବେଲେ ସମସ୍ତେ ଯାଉଁ ବେଲି, ଯେହେତୁ ପୂଜା ପୂଜି ମନ୍ଦିର୍ ଏନ୍ତା ଜାଗାକେ ଛୁଆମାନେ ଯିବାର୍ଟା ବି ଜରୁରୀ। ସେମାନଙ୍କର୍ ମନ୍ ଭିତରେ ବି ଆମର୍ ପରମ୍ପରା, ଆମର୍ ସଂସ୍କୃତି, ଆମର୍ ପୂଜା ପଦ୍ଧତି ସେମାନେ ବି ଜାନବାର୍ କଥା। ତ ମୁଇଁ ତ ହେନ୍ତା ଭାବସି। ତ ହେଥିର୍ ଲାଗି ହଜବେଣ୍ଡ ବି ବୋଇଲେ କିନି, ଠିକ୍ ଅଛେ, ଅପୁ ବି ତ ଅଛେ, ଚାଲ ପଲାମା ବୋଇଲି, ନହେଲେ ସେ କଦରେଇ ଦଉଥିଲେ ନ। ତ ଏଇଟା ମନ୍ଦିର୍ ଯାଉ ଯାଉ 10 ବାଜି ଯାଇଥିଲାନ, 10, 10:30 ହେଇଥିଲାନ। ଯେହେତୁ 8, 8:30ରେ ବାହାରିଥିଲୁ, ଫିର୍ କିଏ ଗୁଟେ ଆସ୍ଲେ ଘରକେ, ମୋର୍ ଇଣ୍ଟରଭ୍ୟୁ ଥିଲା ବୋଧେ, କି କାଣା ଗୁଟେ ଘରେ ଥିଲା ହେନ୍ତା, ତ ଘରକେ କିଏ ଗୁଟେ ଆସ୍ଲେ, ତ ହେଥିର ଲାଗି ଏକା ଲେଟ୍ ହେଇଗଲା। ତ ଯାଉ ଯାଉ 10:30 ହେଲା, ମନ୍ଦିରରୁ ଆସୁ ଆସୁ 11 ବାଜିଗଲା। ଆରୁ ଏନ୍ତା ବେଲେ ବେଶୀ ଭିଡ଼ ନି ଥାଇ, ବାକି ପୂଜାଟା ଶାନ୍ତିରେ ପୁରା କରିପାରଲୁ, ବହୁତ ଭଲ୍ ବି ଲାଗଲା। ଆଉ ମୁଇଁ ଚାହିଁଥିଲି ମନ୍ଦିରର ଟୋଟାଲ୍ ଭିଡ଼ିଓ ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି ୱିଥ୍ ଭଏସ୍ ସାଙ୍ଗେ ଯେ, ମନ୍ଦିରରେ କାଣା ହେଇଥିଲା କି ଭିଡ଼ିଓ, ସରି, ସଙ୍ଗ୍ ବାଜୁଥିଲା, ତ ସଙ୍ଗ୍ ତ ଆପଣମାନେ ଜାନିଛନ୍ କପିରାଇଟ୍ ଆସିଯାଏସି, ତ ହେଥିର ଲାଗି ଏକା। ତ ଏଇଟା ଅପୁ ବେବି ଭିଡ଼ିଓ ବନଉଥିଲା, ଆମେ ଦୁଇଟା ବସିକିନା ଏଇଟା ଆମେ ତିନି ଜଣ ଏଇଟା ପୂଜା କରୁଥିଲୁ। ଚିକଲୁର କଥା କହେମି, ତାର୍ ବାପାନୁ ପଇସା ମାଗି ମାଗି କିଛି ନି ହେଲେ ବି 100 ଟଙ୍କା ଦେଇ ଦେଇଥିବା। ଯେନ୍ ମନ୍ଦିରକେ ଯାଏ ନିକେ, ସେନେ ତାର୍ ବାପା ଯଦି କଏନ୍ ଦେଲେ ନିକେ, ସେ ନାଇଁ, ମତେ ବଡ଼୍ ପଇସା ଦିଅ ବୋଲି ବୋଇଲେ 10 ରୁପିଜ୍ ମାଗେ। ତ ହେନ୍ତା କରି କରି ସବୁ ଦାନ ପେଟି ମାନକେ, ସବୁ ଭଗବାନ ମାନକେ ଫୁଲ୍ ସାଙ୍ଗେ ସାଙ୍ଗେ ନିକେ, ଫୁଲ୍ ସାଙ୍ଗେ ସାଙ୍ଗେ ସେ ପଇସା ଗୁଟେ ଗୁଟେ ବି ଚଢ଼ାଲା। ତ ଏଇଟା ଦେଖିପାରୁଥିବେ, ଏଇଟା ଅପୁ ଭିଡ଼ିଓ ବନଉଥିଲା, ତ ଅପୁକେ ବୋଇଲି କି ଦେ ମତେ ଦେଇଦେ, ତୁଇ ଯା ନମ କରବୁ ଯା ବୋଇଲି। ଆଉ ଇତାର୍ ଭିତରେ ଆମ ଅର୍ପଲ୍ କେତେ ବଡ଼୍ ହେଇଗଲାନ, ଦେଖିପାରୁଥିବେ, ଟିକେ ବଡ଼୍ ଦିଶୁଛେ ବି, ଆଉ ଧୀରେ ଧୀରେ ବଡ଼୍ ଦିଶି ଯାଉଛେ। ତ ଏଇଟା ଦିଅ ମମି, ମୁଇଁ ସମସ୍ତଙ୍କୁ ବେଲ୍ ପତ୍ର ଫୁଲ୍ ଦେମି ବୋଇଲା ବେଲେ ମୁଇଁ ହେଟା ତାକେ ହଁ ବୋଲିଥିଲି, ତ ହେଟା ସେ ଏକା କେନେ କେନେ ବେଲ୍ ପତ୍ର ଦେଇ ଦଉଛେ। ତ ମତେ ଏଇଟା ପଚରୁଛେ, ଏଇଟା କେନ୍ ଭଗବାନ, ସେଟା କେନ୍ ଭଗବାନ। ତ ଏଇଟାକେ ପଚରୁଛେ, ଏଇଟା କେନ୍ ଭଗବାନ ମମି, ସେଟା କେନ୍ ଭଗବାନ ମମି ବୋଲଛେ। ଆପଣମାନେ କମ୍ ଦେଖୁଥିବେ ମନ୍ଦିର ମନ୍ଦିର ଆମେ ଅର୍ପଲ୍କେ ହେତେ ନେଇକିନା ନି ଯାଏଁ ବୋଇଲେ। ଆପଣମାନେ ଦେଖସନ୍, 2 ବର୍ଷ, 3 ବର୍ଷ, 2 ବର୍ଷ ହେଲା ତ ମୋର୍ ସାଙ୍ଗେ ଅଛନ୍ ବୋଇଲେ ମନ୍ଦିର ଇତାକେ ମୁଇଁ ପ୍ରାୟ ଟାଇମ୍ ନି ନିଏ। ବୋଇଲେ ଘରେ କିଏ ଗୁଟେ ରହବାର୍ ଥିସି, ତାର୍ ସ୍କୁଲ ଥିସି, ତ ଆମେ ହେଥିର୍ ଲାଗି ମନ୍ଦିର ନେଇ ନି ପାରୁ ବୋଇଲେ। ହେଥିର୍ ଲାଗି ମନ୍ଦିର ବିଷୟରେ ହେତେ କିଛି ତାର୍ ଜଣା ନେଇ ନ ତାର୍ଟା। ତ ସେ ହେଟା ପଚରୁଥାଏ, ମମି, ଇଟା ଅଧା କାଁ ହେଲା ବୁଲମା, ପୁରା କାଁ ହେଲା ଯେ ନି ବୁଲୁଁ ବୋଲି ପଚରୁଥାଏ ବୋଇଲେ ତାକେ କହିଲି, ଏଟା ପାଦୁକା ଏନ୍ତା ଯାଏସି ତ ହେଥିର୍ ଲାଗି ଶିବ ମନ୍ଦିରେ ପୁରା ନି ବୁଲନ୍ ବୋଲିକିନା। ବାକି ବହୁତ୍ ଜିନିଷ୍ ଥିସି ନା, ଆମକେ ମା ମାନକେ କେତେଟା ଶିଖାବାର୍ ଥିସି ଆର୍ ମା ମାନକେ କେତେଟା ଶିଖାବାର୍ ନି ଥାଏ। ବଇଲେ ଇଟା କାଣା କି ମା ମାନେ ନି ଶିଖାଲେ ବି ଧୀରେ ଧୀରେ ସେ ବଡ଼୍ ହେଲେ ସେ ଜାନିନେବା। ଆରୁ ସେ ଅର୍ପଲ୍ ମଝିରେ ମଝିରେ ଭାବୁଥିବା କିନି ବେଲେ ଅର୍ପଲ୍ ଭାବୁଥିବା ଯେ ମତେ ମମି ଯେତେବେଲେ ବି ନେସନ୍ ନିକେ, ହେତେବେଲେ ସେ ମତେ ଖାଲି ଭିଡ଼ିଓ ବନଉଥିସନ୍ ବୋଲିକିନା ଭାବୁଥିବା, ବାକି ହେନ୍ତା ନିସେ। ଆଉ ସେ ଖାଲି ଏତେ ଥିଲେ ଯେ ଅଲଗା କାହାକେ ଭିଡ଼ିଓ ବନାବା ଅପେକ୍ଷା ମୋର୍ ନିଜର୍ ଛୁଆ ଭିଡ଼ିଓ ବନାସି, ହେତେ ଟିକେ ମତେ ଭଲ୍ ଲାଗ୍ସି। ତ ଇଟା ଆମେ ଆସିଥିଲୁ, ରାମ ମନ୍ଦିର୍ ଆସିଥିଲୁ। ଭୋକ୍ ତ ବହୁତ୍ କରୁଥାଏ, ଯେହେତୁ 11 ବାଜିଥିଲା ନ, ବାକି ଫିର୍ ବି କାମ୍ ଟିକେ ଥିଲା ବେଲେ ହେଥିର୍ ଲାଗି ଏକା ମାର୍କେଟ୍ ଆଡ଼ୁ ଯିମା ଚାଲ ବୋଇଲି, ଆର୍ ମାର୍କେଟ୍ ଆଡ଼େ ଟିକେ ଗଲୁ। ଏଇଟା ଦେଖିପାରୁଥିବେ, ଏଇଟା ଚିକଲୁ ଏଟା ପଇସା କୁନ୍ଥି କୁନ୍ଥି ତାର୍ ବାପାକେ ମାଗୁଛେ। ତ ମେସିନ୍ ଦେଇଥିଲି, ମୋର୍ ସିଲେଇ ମେସିନ୍ ସଜାବାର୍ ଲାଗି ଅର୍ପଲ୍ର ୟୁନିଫର୍ମ ଦିଆ ହେଇଥିଲା, ତ ଇ ସବୁ ଜିନିଷ୍ ଧରିକିନା ଆସ୍ମି ବୋଇଲି। ତାପରେ ଭାବିଲି ଯେ ସଂକ୍ରାନ୍ତି ଦିନେ କାଁ ହେଲା ଯେ ଲୁହା ଲୁହି ଘରକେ ନେମି କା, ମୋର୍ ନିଜର୍ଟା ଯେ କାଁ ହେଲା ସଂକ୍ରାନ୍ତି ତ ନି ଚଲେ ଏନ୍ତାଟା ବୋଇଲି। ଆରୁ ମେସିନ୍ ଆଜି ନି ନେନ, କାଲ୍କେ ନେମି ବୋଲି ତାଙ୍କୁ କହିଲି। ତ ସେ ବି ବୋଇଲେ କିନି ଯେ ହଁ, ନାଇଁ, ଭଲ୍ସେ ହେନ୍ତା ହେଲେ ଆଜି ଆର୍ ଥରେ ଟିକେ ଚେକ୍ କରିଦେମି ଦୁଇଟାକେ ଜଏଣ୍ଟ କରିକିନା ବୋଇଲେ। ତ ହେନ୍ତା ଏକା ହେଥିର୍ ଲାଗି ଏକା ମୁଇଁ ମେସିନ୍ ଛାଡ଼ି ଦେଇଥିଲି, ବାକି ଅର୍ପଲ୍ର ୟୁନିଫର୍ମଟା ବୋଧେ ଧରିକିନା ପଲେଇ ଆସିଥିଲି। ହଁ, ଅର୍ପଲ୍ର ୟୁନିଫର୍ମ ଧରିକିନା ପଲେଇ ଆସିଥିଲି, ଯେହେତୁ ନାଇଁ, ଅର୍ପଲ୍ର ୟୁନିଫର୍ମ ବି ସେ ନି ହେବାର୍ ତାଲି ବୋଇଲେ, ଆର୍ ଦିନେ ଲାଗ୍ବା ବୋଇଲେ, ବୋଇଲେ ନି ଆଇରନ୍ ନି ହେଇପାରବା ବୋଇଲେ, ଲାଇଟ୍ ନି ଥାଇ ସେଦିନ ବୋଇଲେ, ହେଥିର୍ ଲାଗି ଏକା ମୁଇଁ ୟୁନିଫର୍ମ ବି ନି ଆନି। ଆଉ ଯେହେତୁ ଅର୍ପଲ୍ କାଲ୍କେ ଯିବାର୍ ଥିଲା ନି କେଁ, ଅର୍ପଲ୍ କାଲ୍କେ ଯିବାର୍ ଥିଲା ବୋଲିକିନା ସେ ହରବରଉଥିଲା, ମତେ ୟୁନିଫର୍ମ ଦରକାର ମମି, ୟୁନିଫର୍ମ ଦରକାର ବୋଲିକିନା। ତ ଇଟା ଦେଖିପାରୁଥିବେ, ଆମନେ ଗୁଟେ ଜବରଦସ୍ତ ଝଗଡ଼ା ଇଟା ବାଟେ, ଆମର୍ ଗାଡ଼ି ପୁରା ଫାଟି ପଡୁଥାଏ ପୁରା, କେତେ ଜୋରେ ପିଟା ମରା କାନ୍ଦ। ମୁଇଁ ଇତାର୍ ଭଏସ୍ ଦେଇଥିଲେ ହେଇଥିତା ଯେ, ଭାବଲି ଭଏସ୍ ନି ଦିଏଁ ବୋଲିକିନା। ଏତେ ହଇରାଣ କରସନ୍ ଦୁଇଟା ଏକା ସାଙ୍ଗେ ଥିଲେ। ଅର୍ପଲ୍ ବି କେନ୍ତା ରାଗି ଗଲା ଦେଖୁଥିବେ କେଁ, କେତେ କେନ୍ତା ହେଲା, ତାକେ ଆମ୍ପ୍ରି ଦେଲା ଯେ ନି ତାର୍ ଗାଲେ ପୁରା ଚିହ୍ନା ରହିଯାଇଥିଲା ପୁରା। ତ ତାର୍ ବାପା ଏବେ ବି ଦେଖଲେ ହେଟା ରାଗ୍ ହେସନ୍, ଅର୍ପଲ, ଆମର୍ ଅର୍ପଲ ଏତେ ଚଣ୍ଡି କେନ୍ତା ହେଇଗଲା ବୋଲସନ୍। ବାକି ଏତେ ଯେ ଅର୍ପଲ ଚଣ୍ଡି ନି, ସେ ଶାନ୍ତ ଶିଷ୍ଟଟା। ବାକି ଚିକଲୁ ତାକେ ରାଗ୍ କଲେ ସେ ରାଗ୍ ନି ହେବା କେ ମତେ କହୁନ୍? ତ ମୁଇଁ ହେଟା ତାଙ୍କୁ ବୁଝେଇଥିଲି, ତମର୍ ପିଲା ତ ତାକେ ରାଗ୍ କରସି, ବାଲ୍ ହେନ୍ତା ଘିସ୍ସି ବେଲେ ସେ ଛାଡ଼ିଦେବା କେଁ? ସେ ପିଟଲା। ଆର୍ ହେଟା ବି ଭଲ୍ କଥା, ତାର୍ ନିଜର୍ ସେଫ୍ଟି ଲାଗି ସେ ଆଟାକ୍ କଲା ବେଲେ ମତେ କିଛି ଖରାପ୍ ନି ଲାଗେ। ଏଇଟା ଘରକେ ଆସିକିନା ବନେଇଥିଲି ବ୍ରେଡ଼୍ ଚପ୍ ଆଉ ଟମାଟୋ ଚଟନି। ବେଲେ ଅର୍ପଲ ବଏଲା, ଆଜି ଘରେ କାଣା ବନ ମମି ବଏଲା, ବେଲେ ହେଟା ବ୍ରେଡ଼୍ ଚପ୍ ବନାଲି। ଆର୍ ମୁଇଁ ତ ବ୍ରେକଫାଷ୍ଟ ମାନେ ହେତେ ଭଲ୍ସେ ଆର୍ ନି କରବାନ, ଯେହେତୁ ମୁଇଁ ଅଏଲି ଖାଇ ଖାଇ ନିକେ ମୋର୍ ୱେଟ୍ ବଢ଼ି ଯାଉଛେ ବେଲେ ମୁଇଁ ୱେଟ୍ ଲସ୍ରେ ଅଛେଁ। ଆଉ ଆଜିର ଭିଡ଼ିଓଟା ନିକେ ବହୁତ ଛୋଟ୍ ଅଛେ, ଛୋଟ୍ ଅଛେ ବେଲେ ମୋର୍ ପାଖେ ଆଜି ଭିଡ଼ିଓ ମାନେ ନି ଥାଏ, ମୋର୍ ଧୀରେ ଧୀରେ ସବୁ ଭିଡ଼ିଓ ସରଲାନ। ତ ଭିଡ଼ିଓକେ ଏଣ୍ଡ କରୁଛେଁ, ଲାଇକ୍ ଟେ କରବେ, ଚ୍ୟାନେଲ୍ରେ ନୂଆ ଥିଲେ ସବସ୍କ୍ରାଇବ୍ କରବେ। ଓମ୍ ସାଇ ରାମ।